ହଏ ଗୋ, ଏ ଛମକ ଛଲ୍ଲା ମାନେ। ଏ ବୁଆ, ହଉଚି ରେ ବୁଆ। ହଏ ଗୋ। ହଁ। ଆମର ଗୁରୁ କାଁ ବେଲେ ନାଇଁ ବୁଝି ପାରି? ନାଇଁ, ନାଇଁ, ଆମେ କିଛି ବି ବୁଝି ପାରଲୁନି। କେ ତେଲୁଗୁ ନେ କହେଲେ କେଁ? କେ ଜାଣେ? ଛାଡ଼ ହୋ। ଧର ହୋ। ଧର୍ମୀ ହୋ, ଶୀତ ବି ଲାଗୁଛେ। ହଏ, ଇଟା କାଁ କରୁଛେ? ଚାପି ପକା। ଆଲେ ପୋଡ଼ା ମୁଇଁ। ଏ ପୋଡ଼ା ମୁହାଁ। ଇଟା କାଁ କରୁଛୁ ରେ? ଦେଖ, ଥଣ୍ଡା ଲାଗୁଛେ ବଲସି। ହଏ, ମୁଇଁ ଗୁଟେ କେନ୍ତା କରି ପଟାସି ବୋଲଛେଁ ଯେ ଡିଷ୍ଟର୍ବ କରୁଛେ। ହେଲା କେ ଯା। ହେଲା କେ ଯା। ଦାଦା। ହଏ ଗୋ। ହଁ। ଯେ ମୋର୍ କଥା ଟିକେ ଶୁନ ଗୋ। କାଣା? କହେମି କେଁ? କୁହ ତ। ଖରାପ ନି ଭାବ ତ। ନାଇଁ, ନାଇଁ। ସତେ କେଁ? ହଏ। ଯେ ଶୁନ ଗୋ। କୁହ। ତମର ଫୋନ ନମ୍ବର ଟିକେ ଦେବ କେଁ ଗୋ? ନାଇଁ, ନାଇଁ। କାଁ ହେଲା ଯେ ଗୋ? ଆମେ ଫୋନ ନି ଧରୁ। ତମେ ଠକୁଛ। ଆରେ ବାବା, ସତରେ। ନାଇଁ ଗୋ, ତମେ ଠକୁଛ। ତମର ଆଣ। ମୋର ଆଣ? ହଁ। ନାଇଁ ବୁଆ। ଯେ ଇଟା କାଁ ଘିଚା ଟଣା? ଏ ଛିଛିଡ଼ି। ଏ ପିଡ଼ପିଡ଼ି। କାଁ କରୁଛ ରେ? ହେଁ? ଯେତେବେଲେ ଦେଖ ଯେ ଲାଗି ଯାଉଛନ୍ ନା। ହଏ ଗୋ। ହଁ। ମୋରଟା ନେବ କେଁ ଗୋ? କାଣା? ଗୁଡ଼ାଖୁର। ଏ ମା, ପାଗଳ ହେଇଗଲ ନା କଣ? ପାଗଳ କେ ବୟା ବି ହେଇଯାଇସି। ହେଇଯାଅ। ଯେ ଶୁନ ତ ଗୋ। କୁହ ତ। ମୋର୍ ଗୁଟେ ଚ୍ୟାନେଲ ଅଛେ ଗୋ। କଣ? ମୋର୍ ଚ୍ୟାନେଲର ନାଁ ହଉଛେ ସୁର ସଙ୍ଗମ ଏଣ୍ଟରଟେନମେଣ୍ଟ। ମୋର୍ ଚ୍ୟାନେଲ କେ ଗୁଟେ ଲାଇକ୍ କରବ, ଆର୍ ଗୁଟେ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ। ଏବେ ବଢ଼ଉଛ ନା କେଁ? ପଛକେ ବଢ଼ାବ ଗୋ। ଆମର ଇ ଯମୁନାବାଲ ନାଟକଟା ହଁ। ଗଦଗଦି ଆସବା ନା। ସତରେ? ହଇ ଗୋ। ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? କିଏ ଘିନି ଦେଲା ରେ? କିଏ ଘିନି ଦେଲା ମା? କିଏ ଘିନି ଦେଲା ବୁଆ? ବୁଆ, କୁକୁରା ଫଡ଼ ଫଡ଼ଲା ପରା ଫଡ଼ ଫଡ଼ି ଯାଉଛେ ବୁଆ। କଣ କହିଲୁ? ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ଲେ? ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ। ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ। ୱେଟିଂ କଲ୍ ଅଛେ, କାର୍ ସାଙ୍ଗେ ପାଲା ରେ, କାର୍ ସାଙ୍ଗେ ପାଲା ରେ, କାର୍ ସାଙ୍ଗେ ନିରା ରେ, କାର୍ ସାଙ୍ଗେ ପାଲା ରେ, କାର୍ ସାଙ୍ଗେ ନିରା ରେ। ଦୁଇ ଜଣ କେ ଧରି କରି ତୁଇ ଭାଇ ପଲା ରେ। ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ। କେ ବେଲୁ ରେ ଢୋଲ ଢୋଲ? ତୋର ବୁଆ ଘିନି ଦେଲା। ଚୁପ! ତୋର ବୁଆ ଘିନି ଦେଲା ବୋଲସି। ତୋର ବୁଆ ଆର୍ ମୋର୍ ବୁଆ ତ ଗୁଟେକ ନା ରେ ବେଡ଼ା। ନାଇଁ ସେ। କେନ୍ତା କରି? ତୁଇ ସାନଲିଟା। ଆଚ୍ଛା, ମୁଇଁ ସାନଲିଟା ହୋ, ତୁଇ ବଡ଼ଲିଟା ଏ। ମା ଶୁନି ଦୁଇଟା। ଆମ ବୁଆ କରକରା ତ ଗୁଟେକ ନା ରେ ବେଡ଼ା। ମେସି ମା କେ ମଉସା ବାପ। ହଁ। ଚେରା ପିଲା ପରା କାପ କାପ। ତୁଇ ଦତା ଭୁଇଁ କେ ଥା। କାନଗୁଆ ଖା। ନାଇଁ, ନାଇଁ, ତୁଇ ବୁଝା ନା। ତୁଇ ବୁଝା ନା ହୋ। ଡିଷ୍ଟର୍ବ କରସି ଆଡ଼େ। ଯେ ହେ ମୋର୍ ଚିକଚିକି କେ ଛାଡ଼ି କରି ତୋର୍ ବିଗ ବାଗ କେ ଯେନ୍ତା କରନା ବୁଆ। ମୋରଟା ହେଲା ନା। ଯା ହୋ ବୁଆ, ତାର୍ ଲାଗି ଖେଡ଼ ଖେଡ଼, ଆମର୍ ଲାଗି ଭୁସ୍କି ହିଟେ ପଲେ। ହିଟି ପଲେ ଘିଚବା ବୋଲସି। ତୋର୍ ଉପରେ ପଡଲେ ତୋର୍ ନିନା ଛିଡ଼ି ଯିବା। ମୋରଟା ବନେଟା ନା। ହଏ ଗୋ। ହଁ। ଆମ କଥା ବୁଝିବନି ନା? କଣ ବୁଝିବୁ କି? ଭାଇ। ଦାଦା। ତାହେଲେ ତୁଇ ମନକୁ ଭଲକି ବୁଝିବୁ। ବୁଝା ଦାଦା। ହଏ ଗୋ। ହଁ। मिले हो तुम हमको हो, बड़े नसीबों से, चुराया है मैंने किस्मत को लकीरों से। मिले हो तुम हमको हो, बड़े नसीबों से, चुराया है मैंने किस्मत को। କଣ୍ଟ୍ରୋଲ। ଇଟା ଗୁଟେ କିଏ ଚାପି ଦେଇଛେ ମୋକେ ରେ। Yeah. Yeah, yeah, yeah. Oh, yeah. No. हे प्रभु, हे जगन्नाथ, ये क्या हुआ? पेट खुसल गया, मेरा लेंगटी भी खुसल गया। ତଲକେ ଦେଖ ରେ ଭକୁଆ, ତୋର ପେଣ୍ଟ ଖୁସଲା। ଗଲୁ ନା ଭକଡ଼ା, ଦେଖନୁ, ସକାଲୁ ନି ଗାଁକେ ଆସଲା, ହେ ବନ୍ଧକେ ଗାଧି ଗଲା, ଆର୍ ତାର ପେଣ୍ଟକେ କାଚି କରି ଶୁଖେଇ ଦିଛେ, ଆର୍ ଆମ୍ବୁଆ କରକରାଟାକେ ପିନ୍ଧି କରି ପଲେଇ ଆଇଛେ ଯେ। ଦାଦା। ହଏ ଗୋ ଭାଇ। ହଁ। ତାହେଲେ ତୁ ପଛଆଡ଼େ ସମ୍ଭାଳି ନେ। ଦାଦା। ଚଖା ମୁହେଁ ଲମ୍ବା ବେନି, ସାଜିଛେ ରେ କେତେ ରେ ନନି, କହୁଛେ ରେ କଥା ଟିକେ ମା। ହେ।